ମୋର୍ ହାତେ ଧରିଛେଁ ଯେ ଇଟା କାଣା ଭାବୁଥିବେ ଆପଣମାନେ। ତ ଇଟା ଚାଇନା ଗ୍ରାସ୍। ଇଥି ବନେଇ ପାରବେ ଆପଣମାନେ ପିଅଁସ୍, ଯେନ୍ଟା କି ଯାତ୍ରା ମାନକେ ମିଲସି, ଖାଇଥିବେ ଆପଣମାନେ। ଗୁରସ୍ ଥି ଯେନ୍ ନାଇଁ ଜମିଥିସି କେଁ, କାଟି କାଟି କରି ଦଉଥିସନ୍ ଯେ, ହେଟା ଇଥି ବନାସନ୍। ତ ଚାଲ, କେନ୍ତା ବନାବ ଯେ ଆପଣମାନଙ୍କୁ ମୁଇଁ ଦେଖାମି। ଆଉ ଆପଣମାନେ ବି ବନାବାର୍ ଚାହବେ ତ ମୁଇଁ ଲିଙ୍କ୍ କିନା ଟ୍ୟାଗ୍ କରିଦେଇଛେଁ, ପ୍ରଡ଼କ୍ଟକେ ଟ୍ୟାଗ୍ କରିଦେଇଛେଁ, ତ ଆପଣମାନେ ଯାଇକିରି ମଗାବେ। ତ ଇଆଡ଼େ ସାଇଡ଼୍ ଆଡ଼େ ଗୁରସ୍ ଫୁଟୁଥିଲା, ସେନ ମୁଇଁ ଦେଇଦେଲି ଚିନି, ଆଉ ସାଇଡ଼୍ ଆଡ଼େ ଯେନ୍ ଚାଇନା ଗ୍ରାସ୍ ଥିଲା, ପାଏନ୍ ଟିକେ ଦେଇକରି ସେଟାକେ ମୁଇଁ ପୁରା ପିଘଲଉଛେଁ। ପୁରା ମେଲ୍ଟ କରବେ, ପୁରା ପାଏନ୍ ଲେଖେନ୍ ହେଇଯିବା ସେଟା। ଇଆଡ଼େ ଗୁରସ୍କେ ଟିକେ ଭଲ୍ କରି ଫୁଟେଇ ଦେବେ। ତାପରେ ଏଟା ମେଲ୍ଟ ହେଲା ପରେ ଗ୍ୟାସ୍କେ କରିଦେବେ ବନ୍ଦ ଆଉ ଗୁରସ୍ ନ କରିଦେବେ ମିକ୍ସ। ଆଉ ଟିକେ ଭଲ୍ କରି ଘାଣ୍ଟି ଦେବେ। ଆପଣମାନେ ଚାହାବେ ତ ଇଲାଇଚି ପାଉଡ଼ର ବି ଦେବେ। ତାପରେ ଦେଖ, ଟିକେ ଥଣ୍ଡା ହେଇ ସାରିଲା ପରେ ଫ୍ରିଜରେ ରଖିଦେମା। ତାପରେ 2-4 ଘଣ୍ଟା ଗଲା ପରେ ଏଟାକେ ମୁଇଁ ବହରାଲି। ତ ଦେଖୁନ୍, କେତେ ସୁନ୍ଦର ପୁରା ଜମିକରି ରେଡ଼ି ହେଇଗଲା ମୋର୍ ପିଅଁସ୍। ତାପରେ ଏଟା ମସ୍ତ କାଟି କାଟି କରି ଖାଏବେ। ଯଦି ପାକେଟ୍ ଟିକେ ବଡ଼୍ ପାକେଟ୍ ମଗଉଛ ନା, ଲିଟ୍ରେ ଗୁରସ୍ ବି ଦେଲେ ହେବା। ଆଉ ଯଦି ଛୋଟ୍ ପାକେଟ୍ ମଗଉଛ ତ ଅଧା ଲିଟର୍ ଗୁରସ୍ ବି ହେଇଯିବା। ଏନ୍ତା କରି ଆପଣମାନେ ବି ଖାଇପାରବେ। ବହୁତ ହି ଭଲ୍ ଲାଗ୍ସି, ପୁରା ଟେଷ୍ଟି। ତ ଆପଣମାନେ ଅର୍ଡ଼ର କରବା ଚାହାବେ ତ ମୁଇଁ ଟ୍ୟାଗ୍ କରିଦେଇଛେଁ, ଦେଖିପାରବେ।